ଜନନୀ। ବାଃ, ବାଃ। କାଁ ହେଇଛେ ଜାନିଛ? କାଣା ହେଇଛେ ଲୋ? କେ ତୁମର ସେ ନକର ଆସିଛନ୍ ଭାଇ। ମା, କେନ୍ ନକର ଲୋ? ସେ ଛୁଆ ଦିନେ ଯେନ୍ ମିତା ମା ସାଥେ ବସିଥିଲ କାଁ ଲୋ? ଦେଖୁଛୁ ବାବା। କାଁ ବୋଇଲେ? ମୋର୍ ମକରା ପରା ଆସିଛନ୍। ମକରା? ଆରେ ହେତେବେଲୁ ନାଇଁ କହେ ତ। ଏ ଡାକନ, ଶୁନବେ ଯେ ତମକୁ ଦେଖଲା କେ ଲୁକି ଦେଇଛନ୍ ଭାଇ। କେନ ଅଛନ୍ ଲୋ? ଏ ଡାକନ। ଆହୋ, ଟୁପି ମକରା। ଆଏ, ଆଏ। Come here, come here. ଆହୋ, ଟୁପି ମକରା। କେନ୍ ଲୋକ ଅଛ ଗୋ? ଏ ବହୁ, ଭାଇ ମତେ ଠକୁଛ କାଏଁ ଲୋ? କେ ଆସିଛନ୍ ସତ ଭାଇ? ଛାନ୍ତା କି? ମକରା ହୋ, ଆହୋ, ଟୁପି ମକରା। ଇ ମକରା। ଏ ବେଟକେ। ମକରା ହୋ, ଆହୋ, ମକରା। ମା, ବାଟଘାଟ ମୁଇଁ ଗୁନ୍ଦରି ଗଲି ଗା। ଇ ମା, ତୁମେ କାଏଁ ଲୋ? ମକରା ହୋ, ତମେ ମାରୁଛେ ଲୋ। ହ୍ୟାଲୋ ମକର। ବଲେ ଧୁଆଁ ଭାଲ ହେଇକିରି କୁସେର ଖ, କୁରକୁରି ଖ, କରକରଉଥ। ପଛ୍ ଆଡ଼େ ଡଲା ଗୁଟେ ଉଲେଇଥ, ବାହାଲ ବାହାଲ ବୁଲୁଥ, ଆର୍ ଯେତେ ଅଛେ ଗେଣ୍ଡା ଗୁଲି ପେଟେ ଖ। ମକର ହୋ, ଆମର କଥା। ମା ଲୋ। ଆସ ଲୋ। ହଁ। ସତେ ଲୋ। ସତେ ଲୋ ମକର। କେତେବେଲୁ ଆସିଲ ମା ଲୋ? ଏ ମା, ମୋର୍ ସୁର୍ ବାଜଲାନ ଗା। ହ୍ୟାଲୋ। ହଁ। ଏ ବା ନିକାମ। ହଁ, ଠିକ୍ ଅଛେ। ତୋର୍ ଫୋନ୍ କେହିଦେଲା? ଆରେ! ୟୁଟ୍ୟୁବ ବାଲେ କିଆ ବେ? ଆଗୋ ଶୁନ ତ, ଓ ମା। ମୋର୍ ଛୁଆ କାନ୍ଦଲାନ, ମୁଇଁ ଯାଉଛେ ପିଲା। ହଁ, ଠିକ୍ ଅଛେ। ଆରେ ମାମୁ। ଓ! ଏଇ, ଆରେ ଭେଟ ଘାଟ। ମକର ହୋ, କେତେବେଲୁ ଆଇଲୁନ, କଥା ନାଇଁ ବାର୍ତ୍ତା ନାଇଁ, କେନ୍ତା କରି ଯିବ ଲୋ? ଇ ମା, ବନା ଜନେ ହେଲାନ, ମୁଇଁ ଆସଲି ନ ଲୋ। ଏ ତ, କାଁ ହେଲା? ଇ ଦୁତି ମକର ଅତକି ରାତି କେନ୍ ଆସିଛ ଲୋ? କାଣା କହେମି ଲୋ ଭାଇ? କାଣା ହେଲା ଲୋ? ସେ ନନ୍ଦର ପୁଅ କଳା କାହ୍ନୁ ନି କାଁ ଲୋ? କେନ୍ ପିଲା ଲୋ? ପିଲା ପରେ ମତେ ପୁରା ଭଲ ପାଉଛନ୍ ଯେ, ହେଥିଲାଗି ପରେ ଆସିଛନ୍ ଲୋ। ନା ରେ ଭାଇ, ହେଥିଲାଗି ତୁମେ ଆସିଛ? ଏ, ମତେ ଭାଇ ଖାଇ ନାଇଁ ବଲ। କାଁ ବୋଲମି? ଏ, ମତେ ଘଇତା ଖାଇ ବଏଲେ ଅଏନ୍ ଲାଗ୍ସି। ହେ, ଭାଇ ଖାଇ କେଚରି ରାଣୀ ଭାଇ ଖାଇ। ଆମର ଘରକେ ହେନ୍ତା କଥାବାର୍ତ୍ତା କହି ଆସିଛ। ଏ, ପିଠା ଖାଇ, ଦୁନିଆ ଖାଇ, ବଉଦ ଖାଇ, ସୋନପୁର ଖାଇ, ବଲାଙ୍ଗୀର ଖାଇ, ମତେ ଭାଇ ଖାଇ। ଏ, ଭାଇ ଖାଇ, ଆରିଚା ଖାଇ, ଛିନିଆ ଖାଇ, ବେଳା ଖାଇ, ମାଗ ବେଳା ଖାଇ। ଏ, ମୋର୍ ସୁବିସା ଖାଇ। କଚର କଚର ହଉଥିସନ୍। ନା ରେ ଭାଇ ଖାଇ, କେନ୍ କଥା ନାଇଁ, କେନ୍ କଥା। ମୋର୍ ବୋଉକେ ପରର୍ ପୁଅ ନେ ଜୁଟେଇକିନା କେନ୍ତା ବନି କଥା କହୁଛେ। ପରର୍ଟା କେନ୍ତା କରି, ନିଜର୍ଟା ତ ଭଞ୍ଜା ଲାଗ୍ବା। ଭଞ୍ଜା ଲାଗ୍ବା? ହଏ। ଯେ ମୋର୍ ଦଦା ନାଇଁ ନ ଭାଇ? ତମର୍ ଦଦା? ହଏ। ଆଲୋ ମକର। ମକର। ବାରମାସି ବିଚରା ବାସି ଶୁଆ ଜଙ୍ଗଲେ ଶୁଇଲା। ହଏ। ତମର୍ ଦଦା ତ ଏସ୍କେଡ଼ାଟା। ହେଇଥିବା। ନନ୍ଦ ଗୁଟେ ପାଇଲ ଯେ ଖଟମୁତ୍ରୀଟା, ଡେଲି କଥାରେ ମୁତୁଛେ। ଏ ବହୁ, କେନ୍ତା କରମା ଲୋ? କିଏ ନନୀ? ସେମାନେ ଦୁହେଁ ଆସିଥିଲେ ଯେ ଲୋ। ମା, କିଏ କିଏ ଆସିଛନ୍? ହେ, ତମର ଏର୍ରା ମକର ବି ଆସିଛନ୍ ଲୋ। ନାଲେ ମକର ଶୁନି ଶୁନା ପାରଲା କାଁ, ଏନ୍ତା କଥା କହିଲୁ ଯେ? ଇ ମା, ନି ଶୁନି ପାରନ୍ ଟିକେ। ହେନ୍ତା କେଁ? ଡାକ୍ ଦିଅ ନା, ଶୁନି। ଆହୋ, ମକର। ଆହୋ। ଆରେ, ବାବୁର ବୁଆ। ବାବୁର ବୁଆ ଗୋ। ଏ, ଭେଡ଼ି ବେଗ ଧର, ଭେଡ଼ି ବେଗ। ଠିକ୍ ଅଛି। ତମର ସେ ବାଡ଼ି ମକର। ଆହୋ ମକର, ଏନ୍ତା ପିଲାଟେ କାଏଁ ଲୋ? ଇ ମା, ତମକୁ ଏନ୍ ପିଲାଟେ ନି ଦିଶେ? ମା, ତୁମେ ଏଡ଼େ ସୁନ୍ଦର ଦିଶୁଛ ଆର୍ ଏନ୍ତା କୁଜା କେପା ପିଲାଟେ ବିହା ହେଇଛ ଯେ। ହ୍ୟାଲୋ। ହେ, ଇମାନେ ତ ଏନ୍ତା କାମ ଦେସନ୍ ଯେ ନାଇଁ କହ ତ କବାର କରସନ୍ ନାଇଁ ଗୋ। ନା ହୋ ମକର। ଲାଟ୍ରିନ୍ କେନ ଅଛେ? ଇ ମା, ଝାଡ଼ା ଯିବ? ହାଁ? ଏ ମା, ଲାଟ୍ରିନ୍ ଦେଖା ଯାଉଛି। କାଁ କରବ ଯେ? ୱାନ୍, ଟୁ, ଥ୍ରୀ। ହଏ। ନା ଗା। ନମସ୍ତେ, ୟୁଟ୍ୟୁବ। ମକର ହୋ। ହଁ। ଆହୋ ମକର। ହଁ। ଇ ପିଲା ପୁରା ଟ୍ରାକ୍ଟର ଚଲାସନ୍, ତାକର ଗୁଡ଼ ହାତ ନାଇଁ ପାଉଥିବା। ଟ୍ରାକ୍ଟର ଚଲାସେ, ଗୁଡ଼ ହାତ ନାଇଁ ପାଉଥିବା। ତିନଟା ଟ୍ରାକ୍ଟର ଘିନିଯା ପଚରା। ହଁ। ଆଗୋ, ଖାଲି ଫୋର ହ୍ୱିଲ୍। ଡ୍ରାଇଭର ବି ମୁଇଁ। ପଙ୍ଗ ପଡ଼ିକି ନି ବାହାନୁ। କେନ୍ତା ଗାଡ଼ି ଚଲାସିଁ ଯେ କହିଦେ। ହଁ, କେନ୍ତା ଚଲାସ? ଏସୁରି ଗାଁର ସବୁ ମୁଇଁ କାଦ କରିଛେଁ, ଯେତେ ଲୋକ୍ ଚାଷ କରିଛେଁ। ହେଇଥିବା, ଏଇ ସରପଞ୍ଚ ଘରକେ କାଁ ହେଲା ରହିଛେ? ଗୁଡ଼ କ୍ଲଚ୍ ବ୍ରେକ୍ କେ ନି ପହୁଞ୍ଚେ, ସତ୍ କଥା। ହଁ, କେନ୍ତା କରଛ? ଏବେ ରେ ପଥର ତିନଟା ରଖିଛେଁ। ଯେତେବେଲେ କାଦୋ କରମି, ଦୁଲିକେ ଉତରେଇ ଦେମି ଗାଡ଼ି। ସତେ କେଁ? କ୍ଲଚରେ ଗୁଟେ ପଥର ଚାପି ଦେମି। ହଁ, ଏ। ଏକ୍ସିଲେଟରରେ ଗୁଟେ ଚାପି ଦେମି। ହଁ। ବ୍ରେକରେ ଗୁଟେ ଚାପି ଦେମି। ହେଇଥିଲା। ଫୋର ହ୍ୱିଲକେ ଟେକି ଦେମି। ସତେ। ଗିୟର ରଖିଦେମି 14ରେ। ହଁ। ଦି ଗୁଡ଼କେ ଉପରକେ ଟେକି ଦେସି ପୁତା। ହେନ୍ତା କେଁ? ଷ୍ଟେରିଂ ଧରିଥିମି। ହେ। ଦୁସରା ଲୋକର ଗାଡ଼ି ତିନ୍ କାସ୍ କରବା ଯେ हमर ଗାଡ଼ି କାସେ କରମି ତା। ମାଗୋ, ତୁମର ପୁରା ହତାର ଦିଶେ ଗୋ। ଗଣେଶ ବି କରିଛେଁ କି ତମର ଦୁଲି? ହେ। ଆଗୋ କେନ୍ତା ଦଗଡ଼ାସ ଯେ କହିଦିଅ। ମିଠା ମାର୍ସା ବଛର ମୁଡ଼େ ଥରେ ଆଇଛୁ। ହେ। ବ୍ୟବହାର ଟିକେ ଦେ। ଆହୋ, ରେ। ହେ। ମୁଡ଼ିଆ ତ ମାରୁଛେ। ହଁ, ମାର, ମାର, ମାର। ନୋ, ନୋ, ହେ, ହେ। ଆରେ ମକର। ତୁଇ କେନ୍ତା କରି ରହେସି ଯେ କହିଦେ। ସେଟା ଅଏଲ ନି ଲାଗେ ତାକୁ। ହଁ। କେନ୍ତା କି ସେଟା କେନ୍ତା ଦାବ? ହେଲା। ନାଇଁ, ନାଇଁ, ହେଲା। ହେଲା। ନାଇଁ, ହେଲା। ହେଲା। ନାଇଁ, ଆର୍ ଟିକେ। ହେଲା। ନାଇଁ, ପୁରା ଛାଡ଼। ହଁ। ଇହାଦେ ହେଲା ଲୋ। କାହିଁ ପନି ହେଲା କି ନନି? ଭାତ ଖାଇବୁ ଆରେ ଟୁନୁ ଢୁଲିଆ। ଆଶୀର୍ବାଦ ଦେଉଛେ, ଚୁପ୍ ପଡ଼ିଥା। କୁରକୁରି। ହଁ। ଏ ମା, ଏ ଛୁଆମାନେ, ଖ ରେ କୁରକୁରି। ଆହେ ଦୟାମୟ ବିଶ୍ୱ ବିହାରୀ, ମଦ ଛାପ ଯେ ମୋହର ଐରୀ। ମତେ ଏତିକି ଶିଖାଅ ଚାହିଁ ହେ, ମାଛ ଛାପକୁ ଛାଡ଼ିବି ନାହିଁ ହେ। ଆଗୋ, ଭାଇଜି। ନମଇ କରୁଣା କଟାକ୍ଷେ, 35 ଟଙ୍କା ଦେଲେ ଗୁଟେ ମାଛ ଛାପ ଆସେ। ହଏ। ନମଇ ପ୍ରଭୁ ଗୃହବାସୀ, ୟାକୁ ପିମା ସମସ୍ତେ ମିଶି। ମୁଇଁ ବି ପିଇମି। ହଁ, ଦୁଇ ଲୋକ ପିମାର ଯାହି ତାହି ହେମା, ନା କାଣା ଅଛି? ଏମନ ତ କେତେ ଦିନ ଗଲା, ଲିସାନ ବାଲା ଗର୍ଭବାସ ହେଲା। ମାଗୋ। ଉଠ, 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 ନାନୀ, ଉଠ। ଆଗୋ, ବେଶ୍ୟା ବାଲା ବି ନି। ଏ, ମଦର କଥା କହୁଛେ, ମଦର କାଏଁ ଗୁଣ ଅଛେ? ମଦର ଗୁଣ ନି ନନି ବୋଲିକରି କହେବୁ। କାଏଁ ଗୁଣ ଅଛେ ଗୋ? ଯେତେବେଳେ ଲକଡାଉନ ପଡ଼ଲା ବୁତା, ହଏ। କଲେକ୍ଟର ଅଫିସ ଠାନୁ, ଗାଡ଼ି ମୋଟର ଠାନୁ ନେଇକରି ଦୁକାନ ବଜାର ଠାନୁ ବନ୍ଦ ହେଇଗଲା। ହଏ। ହେଲେ ମଦ ଭାଟି କେଭେ ବନ୍ଦ ନି ହେଇ। ହେତିଲେ କଥାରେ ଅଛେ। କାଣା ଅଛେ ଗୋ? ଯେ ବ୍ୟକ୍ତି ମଦ ତା ବଂଶ ଯାଏ କଥା। ହଏ। ମଦକୁ ନ ବୋଲିବ ସାନ, ମଦ ଯେ ମା ବାପା ସମାନ। ମାଗୋ, ମୁଡ଼ିଆ ମାରମି। ମଦକୁ ଯିଏ କରେ ମନା, ତାକର ଘରେ ଦାନା ଉଣା। ଭାତ ଖାଇଲେ ହେବା ବାତ, ପରିବା ଖାଇଲେ ମରିବା, ଇ ଯୁଗର ମହିମା କାଣା କହେମା, ଲାଖ ହଉ କି ବରମସ ହଉ, ମଦ ଟିକେ ଟିକେ ପିଇମା। ନିଜର କବାରକେ ଛାଡ଼ିକରି ବାରିଆଡ଼େ ଯାଇକରି ଗଡ଼ଗଡ଼ିମା ବଏଲା ପୁତା। ମାଗୋ, ନିଜର କବାର ବୁତା ଛାଡ଼ିକରି ମଦ ଟିକେ ଲାଗି ତମେ ହାଡ଼େ। ମକର, ମୁଇଁ ତୁମର ସାଙ୍ଗେ ଲଢ଼ି ନାଇଁ ଭାଇ। ନା, କାଁ ହେଲା ଯେ ଲୋ? ନାଇଁ ଲୋ, ମକର ହୋ, ଦାରୁ ମକର ମୁଇଁ ମନା। ଆରେ ବୁଝି ଯାରେ ବୁଝି ମନା। ମାମୁ ଗୋ, ଏଟା ତ ମନା କଲେ ହାରେ ତୁତି, ମୋର କଥା ନାଇଁ ବୁଝୁଛୁ। ଏତେ ତ ବାରମ୍ବାର ଖାଇଛ ମତେ, ମସ୍ତି କରୁଛୁ। ମନା କଲେ ହାରେ ତୁତି, ମୋର କଥା ନାଇଁ ବୁଝୁଛୁ। ବାରମ୍ବାର ଖାଇଛ ମତେ, ହେ ଯଦି କରୁଛୁ ତୁଇ କହିଦେବୁ। ହେ ଯଦି କହିଛନ୍ ବାବୁ ରେ ତୁଇ କହିଦେବୁ। ଆଇଲେ ଆପନା। ତମେ ସତେ ନି ଯାଅ? କାଇଁ ହେଲା? ଆଇଛ ମିତା ମା ଶାଗ ବୋଲି କରି କାଁ ହେଲା ଦେଖେଇ ଦେଇଛ ଲୋ? ନାଇଁ ଲୋ। ଆର୍ ଗୁଟେ କାଣା ଦିଅ ଲୋ? ଆର୍ ଗୁଟେ କାଣା ଦେମି? ଇମା ଗୁଟେ ଦେଇଛେଁ ଯେ ଲୋ। କେ ନାନୀ ଲୋ। ନେ ରେ ଭାଇ, ମନା କରୁଛି ଦେ ଯା। ଇ ମା। ଲୋ, ସମୟ ନାଇଁ ଭାଇ, ତୁମେ ଯେତ୍କି ଜଲଦି ପାରୁଛ ପଳାଅ। ମୁଇଁ ଯାଉଛେଁ ନା ପିଲା। ହଏ। ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବର ସଜନୀ ମାନିବ ନାହିଁ। ରାଧିକା ନାଚଲେ ଭୂତ, ଆର୍ ଘୋଡ଼ା ଦେଲେ ତତେ ମାରି ପକାଲୋ। ଭାଇ ଖାଇ ମାନେ। ଲାଥ, ଲାଥ ବୋଲି ଲାଥ ମାରୁଛୁ ରେ ମା ପର ଦେବୀ ଛଡ଼ା। ଏ ଛଡ଼ା।